ଜୟ ମା ସମଲେଇ। ମୋର୍ ଚ୍ୟାନେଲ୍ ତରଫରୁ ସମକୁ ମୋର୍ ଜୁହାର। ଆଜିକା ଆଧାର କାର୍ଡ଼ ବିଷୟରେ କିଛି ଜାନମା, ଯେନ୍ଟା କି ଆପଣମାନେ ଜାଣିଥିବେ, ଆଧାର କାର୍ଡ଼ ଇହାନି ସବୁ ଇମ୍ପୋର୍ଟାଣ୍ଟ ଏ। ଯେନ୍ ଆମର୍ ଆଧାର କାର୍ଡ଼ଟା ଆସୁଛେ ଡାକରୁ କିମ୍ବା ଆମେ ଡାଉନଲୋଡ଼୍ କରୁଛୁଁ କାଗଜରଟା, କାଣା ଶିଖ୍ମା ଇହାନି ପ୍ଲାଷ୍ଟିକ୍ ଆଧାର କାର୍ଡ଼, ଯେନ୍ଟା କି ଆମେ ଆଧାର ୱେବସାଇଟ୍ରୁ ମଗାମା। ସେଟା କେନ୍ ପ୍ରକାରରେ ଆଧାର କାର୍ଡ଼ଟା ମଗାମା, ଆଗକେ ବତେଇଛେଁ ମୁଇଁ। ଆପଣମାନେ ବି ସେଇ ପ୍ରକାର କରି କରି ଆପଣମାନଙ୍କର ପାଖ୍କେ ଗୋଟେ ପ୍ଲାଷ୍ଟିକ୍ ଆଧାର କାର୍ଡ଼ ମଗେଇ ପାରବେ, ଯେନ୍ଟା କି ଆଗରୁ ମୁଇଁ ବି ଭିଡ଼ିଓ ବନେଇଥିଲି ଯେ ଆପଣମାନେ କାଣା କରୁଛନ୍, ପ୍ଲାଷ୍ଟିକ୍ କାର୍ଡ଼ କମ୍ପ୍ୟୁଟର ଦୁକାନକୁ ବନଉଛନ୍, ସେଟାକେ ବ୍ୟାନ୍ କରିଦେଇଛେ ସରକାର। କିନ୍ତୁ ଆଧାର ସେଣ୍ଟରରୁ ମଗାବେ, କେନ୍ ପ୍ରକାରେ ମଗାବେ, ସେ ଭିଡ଼ିଓଟା ଆଗକେ ଦେଖୁନ୍। ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍, ଭିଡ଼ିଓକେ ଲାଇକ୍ କରୁନ୍। ଚାଲୁନ୍ ଆଗକେ। ଲିଙ୍କକେ ଟଚ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଆସ୍ବା, ସେନ ଆଧାର ନମ୍ବର ଦେଇଦେବେ। ଆଧାର ନମ୍ବର ଲେଖି ସାରିଲା ପରେ ଲେଖିନେବେ। ତାର ତଲକେ କ୍ୟାପଚାଟା ଯେନ୍ତା ଥିବା ସେନ୍ତା ଦେଖୁନ୍, D3EXEG, ଯେ କ୍ୟାପଚାଟା ଧ୍ୟାନ ସେ ଦେବେ। ଦେଇଦେଲା ପରେ ଦେଇଦେବେ ମାଇ ମୋବାଇଲ୍ ନମ୍ବର, ସେନ ଟଚ୍ କରିବେ। ତାପରେ ଯେନ୍ ଆଧାର ନମ୍ବରରେ ମୋବାଇଲ୍ ନମ୍ବର ଲିଙ୍କ୍ ଥିବା, ସେ ମୋବାଇଲ୍ ନମ୍ବରଟା ଦେଇଦେବେ। ଲିଙ୍କ୍ ଥିଲେ ବି ନମ୍ବରଟା ଦେବାର୍କେ ବାଧ୍ୟ ହେ, ଦେଇଦେବେ। ସେଣ୍ଡ OTP କରିବେ। OTP ଆସିଗଲେ ଏଣ୍ଟର OTP ସେନେ ଭରିଦେବେ। ଏଣ୍ଟର OTP ଭରିଦେବେ। ଭରିଦେଲି ମୁଇଁ। ତାପରେ ଷ୍ଟ୍ରଙ୍ଗ କ୍ଲିନର୍ ଯେନ୍ ଅଛେ ସେନ ଟଚ୍ କରିବେ, ଏଟା କ୍ଲୋଜ୍ କରିବେ, ସବମିଟ୍ କରିଦେବେ। ସବମିଟ୍ କଲା ପରେ ଏନ୍ତା ଇଣ୍ଟରଫେସ୍ ଆଇବା, ଓକେକେ ଟାମଡ଼ି ଦେବେ। ତାପରେ ଷ୍ଟ୍ରଙ୍ଗ କ୍ଲିନର୍କେ ଦେଇଦେବେ, ରାଇଟ୍ ଚିହ୍ନକେ ଟାମଡ଼ିବେ, ତାର ମେକ୍ ପେମେଣ୍ଟକେ ଟଚ୍ କରିବେ। ମେକ୍ ପେମେଣ୍ଟକେ ଟଚ୍ କଲା ଦେଖୁନ୍ କ୍ରେଡ଼ିଟ୍ କାର୍ଡ଼, ତାପରେ ଆପଣଙ୍କର ଯେନ୍ଟା ସବୁ ୱାଲେଟ୍, UPI ଯେନ୍ ତେନ୍ ବି କରିପାରବେ। ମୁଇଁ ATM card ମାଧ୍ୟମରେ କରୁଛେଁ। ଦେଖୁନ୍, କାର୍ଡ଼ ନମ୍ବର ଦେଇଦେବେ, ଆପଣ ବି କାର୍ଡ଼ରେ କରିପାରବେ। କାର୍ଡ଼ ନମ୍ବର ଦେଇଦେବେ ପହଲା, ତାପରେ ଏକ୍ସପାୟରି ଡେଟ୍ ଯେନ୍ ଲେଖିଛି ତଲେ ଅଛି। ମୁଇଁ ଟିକେ କାର୍ଡ଼ ନମ୍ବର ଦେଖାବାର୍କେ ନି ଚାହେଁବାର୍, ସେଥିର ଲାଗି ଏଇଟା ସ୍କ୍ରୋଲ୍ କରିଦେଇଛେଁ, ଝାପ୍ସା କରିଦେଇଛେଁ ଟିକେ, ସରି। ତାପରେ CVC number ଅଛେ, ଆପଣମାନେ ତ ଜାନିଛନ୍, CVC number ଦେଇଦେବେ। ଦେଇଦେଲା ପରେ ମୁଇଁ ଦେଇକି ଦେଖଉଛେଁ ଆପଣଙ୍କୁ। CVC number ଦେଇଦେବେ। ଏକ୍ସପାୟରି ଡେଟ୍, ତାପରେ କଷ୍ଟମର ନାଁ ଲେଖିବେ, ଯାର୍ କାର୍ଡ଼ ତାର୍ ନାଁ ଲେଖିଦେବେ। ଲେଖି ସାରିଲା ପରେ ମେକ୍ ପେମେଣ୍ଟ ଠାନ୍କେ ଟଚ୍ କରିବେ। ଟଚ୍ କଲା ପରେ ଗୁଟେ OTP ଆସ୍ବା, OTPକେ ଭରିଦେବେ। OTPକେ ଭରିଦେଲେ ଆପଣଙ୍କର ପଇସା କଟିଯିବା। OTP ଭରିଦେବେ, ଧ୍ୟାନ ସେ ଲୋକ OTP ଭରିବେ ଆର୍ ପେମେଣ୍ଟ ଟ୍ରାଏ କରିବେ। ସେମ୍ ପ୍ରୋବ୍ଲେମ୍ କରୋବରେଟ୍। ଏଇଟା ଗୋଟେ ପ୍ରୋବ୍ଲେମଟେ ମୋର୍ କାର୍ଡ଼ରୁ ଦେଖଉଛେ, ଯେନ୍ଟାକି ପଇସାଟା ଯେଇ ନି ପାରଲା, କିନ୍ତୁ ଆପଣଙ୍କର ପଇସାଟା ସକ୍ସେସଫୁଲ୍ ହେଇଗଲେ କାର୍ଡ଼ଟା, ଆଧାର କାର୍ଡ଼ଟା ପଲେଇ ଆଇବା। ପେମେଣ୍ଟଟା ଫେଲ୍ ହେଇଗଲା। ନେକ୍ସଟ କେନ୍ ଥର ହେଲେ ମୁଇଁ ଦେଖେଇଦେମି ପେମେଣ୍ଟଟା। ପେମେଣ୍ଟ ଫେଲ୍ ହେଲା କାଁଥି ନହେଲେ ଏଇଠି ଦେଖିଦଉଁ, ଯେନ୍ଟାକି ମେସେଜ୍ ଆସିଗଲା, ମେସେଜ୍ କେତେ ଦେଖିଦଉଁ। ଓହୋ, ଡେମୋ ଟିକେ, ଯେନ୍ଟାକି ଆମେ ୱାଇଫାଇର ଆମର୍ ATM card ହେ, ସେଥିର ଲାଗି କଟିଗଲା, ପେମେଣ୍ଟଟା ହେଇ ନି ପାରଲା। ଯେନ୍ଟାକି କଷ୍ଟମର କେୟାରକେ ଫୋନ୍ କରିକରି ଆକ୍ଟିଭ୍ କରବାର୍ ଲାଗି କହୁଛେ। ଆପଣଙ୍କର ବି ୱାଇଫାଇ ATM card ବୋଇଲେ ଆପଣ ନାଇଁ କରବେ, ଦୁସରାରୁ କରବେ।